Hello guys, welcome back to my mini vlog. ମୁଇଁ ଅଙ୍କିତା ୱେଲକମ୍ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ। ଇଟା ହଉଛେ ବରଗଡ଼ର ଗାନ୍ଧୀ ପାର୍କ, ଯେନ୍ଟା ଅଛେ କାଲୀ ମନ୍ଦିର ପଛାଡ଼େ। ଆଉ ମୁଇଁ, ମୋର୍ ସାଙ୍ଗ, ମୋର୍ ଭାଉଜ ଯାଇଥିଲୁ ଆଜିକେ, ଆମେ ବୁଲି ଯାଇଥିଲୁ ଗାନ୍ଧୀ ପାର୍କକେ। ତ ଆସୁନ୍ ଦେଖମା ଗାନ୍ଧୀ ପାର୍କ କେନ୍ତା ବଢ଼ିଆ ଅଛେ ଯେ। ବହୁତଟେ ନୂଆ ନୂଆ ଜିନିଷ୍ ଏଡ୍ ହେଇଛେ ଇନୁ କୋଭିଡ୍ ପରେ। କୋଭିଡ୍‌ର ଆଘରୁ ଏତେ ବଢ଼ିଆ ନାଇଁ ଥାଇ ଇ ପାର୍କଟା। ଦେଖିପାରୁଥିବେ ଲାଇଟ୍ ମାନେ କେନ୍ତା ସବୁ ଗଛରେ ଜଲୁଛେ ଆଉ କେତେ ବଢ଼ିଆ ଦିଶୁଛେ ଯେ। ମୋର୍ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ ମୋର୍ ସବୁ ଭିଡ଼ିଓକେ ଲାଇକ୍ କରିଦେବେ, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ସେୟାର୍ ବି କରିଦେବେ। ତ ଦେଖୁନ୍ ଇନୁ କେନ୍ତା ବଢ଼ିଆ ଛୁଆମାନେ ଖେଲୁଛନ୍ ଯେ। ମୁଇଁ ସବୁ ଟିକେ ଟିକେ କ୍ୟାପଚର୍ କରବାର୍ ଲାଗି ଟ୍ରାଏ କରିଛେଁ। ପାର୍କ ବହୁତ ହି ବଢ଼ିଆ ଲାଗୁଥିଲା, ଛୁଆମାନେ କେତେ ବଢ଼ିଆ ଖେଲୁଥିଲେ ଆଉ ଆମେ ବି ଟିକେ ଇନୁ ବୁଲାବୁଲି କଲୁ। ଇଟା ଦେଖୁନ୍ ଆମର୍ ନିନିକେ, କେନ୍ତା ବଢ଼ିଆ ସ୍ମାଇଲ୍ ଦଉଛେ ଯେ। ଆମର୍ ନିନିକେ ତ ବଢ଼ିଆ ଲାଗୁଥିଲା, ବାହାରେ ବୁଲୁଥିଲା ଯେ କେନ୍ତା ହସୁଥିଲା। ତାପରେ ଇଟା ଆମେ ସମସ୍ତେ ଦେଖୁନ୍ ପାର୍କରେ ଟିକେ ବୁଲାବୁଲି କରୁଛୁଁ। ଇଟା ହଉଛେ ପାର୍କର ପଛାଡ଼ର ରାସ୍ତା ଏ। ଇନୁ ହେତେ ଭିଡ଼୍ ନାଇଁ ଥାନ୍, ଆଉ ହେଥିର ଲାଗି ଇ ଜାଗା ଟିକେ ଅନ୍ଧାର୍ ଅନ୍ଧାର୍ ଅଛେ। ବାକି ଯେନ୍ ଜାଗାରେ ଟିକେ ଭିଡ଼୍ ଅଛନ୍, ହେ ଜାଗାରେ ସବୁଆଡ଼େ ଲାଇଟ୍ ମାନେ ଲଗା ହେଇଥିଲା। ଆଉ ପାର୍କ ଦେଖୁଥିବେ, ବହୁତ ହି ସଫା ସୁତରା ଅଛେ। ମ୍ୟୁନିସିପାଲିଟିର ଅଣ୍ଡରରେ ଅଛେ, ହେଥିର ଲାଗି ସଫା ସୁତରା ଅଛେ। ସବୁଆଡ଼େ ଗଛ୍ ମାନେ ଜଗା ହେଇଛେ। ଏତ୍କିରେ ମୁଇଁ ମୋର୍ ଭିଡ଼ିଓକେ ଏଣ୍ଡ କରୁଛେଁ। ବାଏ ବାଏ, ଦେଖା ହେମା ଫିର୍ ନେକ୍ସଟ ଭିଡ଼ିଓରେ।